ବୁର୍ଲା ନେଲି, କଟକ ନେଲି, ଏତେ ଏତେ ପଏସା ପତର୍ ଖର୍ଚ୍ଚା କଲି, ତବ୍ ବି ସେ ଡାକ୍ତରମାନେ ତମର୍ କାଁ ବେମାର୍ ହେଇଛେ, କାଣା ଯେ ନାଇଁ ଜାନି ପାରଲେ। କହିଦେଲେ କି ଆର୍ ଟାଇମ୍ ନାଇଁ ନ, ଇଟା ଲାଷ୍ଟ ଟାଇମ୍ଟା, ନେଇଯାଅ ଘରକେ କହେଲେ, ଘରକେ ଆନି ପକାଲି। କାଣା କରସି, କାଣା ନାଇଁ, ମୁଇଁ ବୁଝି ନାଇଁ ପାରବାର୍ କି ମୋର୍ ଛୁଆମାନେ କେନ୍ତା କରବେ, ମୋର୍ ନାତି ନାତୁନ୍ କେନ୍ତା କରବେ, ମୁଇଁ କେନ୍ତା କରମି, କିଛୁ କେ କିଛୁ ବୁଝି ନାଇଁ ପାରବାର୍। ବହୁ ଜୁହାର। ମୋର୍ ଦାଦାକେ ଆନି ଆନଲ କେଁ? ଭଲ୍ ହେଇଗଲେ କେଁ? କେନୁ ଆର୍ ଭଲ୍ ହେଲେ? ଡାକ୍ତର ତ କହେଲେ ଆର୍ କିଛି ନାଇଁ ହେଇପାରେ, ନେଇଯାଅ ବୋଲେ ଆନି ଆଇଛେଁ। ଦେଖୁଁ, ରିପୋର୍ଟ ଟିକେ ଦେଖୁଁ। ଇବା, ଡକ୍ଟର ସଞ୍ଜୟ କୁମାର ମହାପାତ୍ର। ବଢ଼ିଆ ଡକ୍ଟର ତ। ଭଲ୍ ଡାକ୍ତର ହେଲେ କାଣା ହେବା, ତମର୍ ଦାଦା ତ ଭଲ୍ ନାଇଁ ହେଲେ। ସବୁ କିଛି ତ ଠିକ୍ ଅଛେ। ଠିକ୍ ଅଛେ। କେନ୍ କାଁ ଯେ ମୁଇଁ ତ ବୁଝି ନାଇଁ ପାରଲି। ବହୁ, ଏନ୍ତା ନାଇଁ କହିଥିବା, ତମେ ବୁଝି ନାଇଁ ପାରିଥିବ। ଡକ୍ଟର କହିଥିବା ଭଲ୍ ହେଇଗଲେ ଯେ ଘରକେ ନେଇକିନା ଯାଅ ବୋଲିକରି କହିଥିବା। ନାଇଁ, ହେନ୍ତା ନାଇଁ କହି। ଆର୍ ଲାଷ୍ଟ ଟାଇମ୍ ନାଇଁ କରନ କହେଲେ, ଘରକେ ତମେ ନେଇଯାଅ କହେଲେ ଯେ ଧରିକରି ପଲେଇ ଆଇଛେଁ ଏଇଟା ମୁଇଁ। ଓହୋ, ବେଲେ ମୋର୍ ଦାଦା ପାର୍? ହେଁ? ଚିନ୍ତା ନାଇଁ କର, ଆମେ ତ ଅଛୁ ଆଉ। ହଉ, ବାହାରସୁଁ ତାହେଲେ। ନମସ୍କାର। ଜୁହାର। ଦୁଃଖେ ସୁଖେ ହେଲେ କଲ୍ କରବ। ହେଲା, ନମ୍ବର ତ ଅଛେ ତାର ପାଖେ ମୋବାଇଲ ଥି ଆଉ। କହବ ହେଲା। ହଁ, ହଁ। ପାନି? ହଁ। ଆନୁଛେ, ଆନୁଛେ। ଉଠ, ଉଠ। ମତେ ବିଲକୁଲ ଭଲ୍ ନାଇଁ ଲାଗବାର୍। ମୁଇଁ ଆଉ ଲାଷ୍ଟିଂ ନାଇଁ କରେନ ବୋଲି ଲାଗୁଛେ। ହେନ୍ତା କାଣା ହେଲା ଯେ କହୁଛ? କିଛି ନାଇଁ ହୁଏ। ଶୁନ ତ, ଛୁଆମାନଙ୍କୁ ଡାକ ତ, ଦେଖମି ଟିକେ। ଏ ଛୁଆମାନେ, ଆସ ରେ, ଦେଖବେ ଟିକେ ତମକେ ମାନକେ, ଆସ। ହସ୍ପିଟାଲ ଗଲା ଦିନ ନାଇଁ ଦେଖେଁ ତାହେଲେ। ଦାଦା, ଦାଦା। ଆଇଲ, ଆସ, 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 ଆସ। ଇଏ ମା ଗୋ, ଇଟା ଅଜୟ ଦେବଗନ। ହଁ, ଛୁଆମାନଙ୍କର ସାଙ୍ଗେ ଟିକେ ଖେଲ, ମୁଇଁ ଆସୁଛି। ହଁ, ଇଟା ଅଜୟ ଦେବଗନ, ଇଟା କରିଶ୍ମା କପୁର, ଆର୍ ଇଟା କାଜଲ। ହେଁ? ମୋର୍ ବେମାର ଛାଡ଼ିଗଲା ଗୋ, ଓ ମା, ତୋତେ ଦେଖିଲି ଯେ ମୋର୍ ବେମାର ଛାଡ଼ିଗଲା, ଅଧା ଛାଡ଼ିଗଲା। ହଁ। ଇ ସାର୍ଟଟା କାରଟା, ବାପାରଟା ଏ? ଆଉ? ମୋରଟା। ମୋରଟା ପରେ, ଏତ୍କି ଲମ୍ବାଟା ମୋରଟା। ଇନ ବସ, ଇନ, ଇନ ବସ, ଇନ। ଏ ବା, ତୋର୍ ବିହାକେ ବରତିଆ ଯିମି ବୋଲୁଥିଲି ଯେ, ଆର୍ କେନୁ ମୁଇଁ ଲାଷ୍ଟିଂ କରମି ଯେ ବରତିଆ ଯିମି ଆରୁ। ଏକଲା ଏକଲା ଯିବ, ବିହା ଚୁରା ହେଇକିରି ଆଇବ, ଆଉ କାଁ କରମି? ଆର୍ ମୋର୍ ଭୁଜିରେ ବି ଖାଇଦେବ ଆଉ। ତୋତେ କାଣା ଦରକାର କହ, ଜାଣା ବୋଇଲେ ତାଣା କିନିଦେମି କହ। ସାଇକେଲ। କେନ୍ତାଟା? ଭଲ୍। ଭଲ୍ ସାଇକେଲ ଗୁଟେ ଘିନିଦେମି, ଭଲ୍ ପାଠ୍ ପଢ଼ବୁ, ହେଲା? ଆଉ ଭଲ୍ କରି ପାସ୍ କଲେ କିନି, ତାପରେ ମୁଇଁ ଯଦି ବଞ୍ଚିଥିମି କିନି, ବେଲେ ଜାଣା ବେଲେ ତାଣା ଘିନିଦେମି, ହେଲା? ଏ ମା, ବୋରିଂଟା କୁଡ଼ି ଦେମି ଗୋ, ପାଇପଟା ଧରିକିରି ପିଉଥିବୁ ଏକସ୍ କଟି। ହେଁ? କେତେ ପାନି ପିଇବା ଯେ, ଏଡ଼କିଟେ ପେଟ୍ ଅଛି ଆରୁ, ହେଁ? ଇବା ଦାଦା? ହେଁ? ଇହାଦେ ଆଇଲି, ତୁଇ ଶୁଇଥିଲୁ, ମରିଗଲେ, ମୋର୍ ବହୁ କହି ଆନା ବାଞ୍ଚେ ନ ବୋଲୁଥିଲେ। ଇହାଦେ ଦେଖିଲେ ପୁରା ଚାଙ୍ଗା ଲାଗି ଦିଶୁଛୁ। ଭୋଲ୍ଟେଜ୍ ପଲେଇ ଆଇଲା। ଭୋଲ୍ଟେଜ୍ ଡାଉନ୍ ହେଇଗଲା, ଯ। ଯ। ଯା ବାବୁ, ଯା, ନେଇ ଯା, ପାନି ପିଇବୁ ଯା। ଆଉ କାଣା ହାଲଚାଲ କହ? ଦୁଃଖ ସୁଖ କାଣା କହେମି ଦାଦା? ଇହାଦେ ଆସିଥିଲି, ଭାଉଜକେ ଦେଖଲି, କହେଲେ ମତେ କି ତୋର୍ ଦଦା ନାଇଁ ବାଞ୍ଚେନ ବୋଇଲେ, ଇଏ ତ ମତେ ବହୁତ ଚିନ୍ତାଟେ ଲାଗି ଯାଇଥିଲା। ଇହାଦେ ଆଇଲି ଆର୍ ଦେଖଲି, ଇହାଦେ ତ ପୁରା ଚାଙ୍ଗା ଅଛି ହୋ। ହେଁ? ଆଉ ଶୁନ୍ ତ, କାଣା ହଉଛି ଜାଣିଛୁ କି ନି? କେତେବେଲେ ଭୋଲ୍ଟେଜ୍ ପଲେଇ ଆସି, କେତେବେଲେ ଭୋଲ୍ଟେଜ୍ ପଲେଇ ଆସି। ଭୋଲ୍ଟେଜ୍ ଆଉଛି ଯାଉଛି। ଭୋଲ୍ଟେଜ୍ ପଲାଲେ ଛେତକା ହେଇଯାସି, ଆର୍ ଭୋଲ୍ଟେଜ୍ ପଲାଲେ ଫେର୍ ଚାଙ୍ଗା ହେଇଯାସି। ଏ ବା। ବେଲେ ଦାଦା, ତୁଇ ତ ପାର୍ ହେଇଯିବୁ, ହେଁ? ହଁ। ବେଲେ ତୋର୍ ଲାଷ୍ଟ ଇଚ୍ଛାଟା କାଣା କହ? ସେ ଇଚ୍ଛାଟା ମୁଇଁ ପୁରା କରମି। ଏ ବାବୁ, ଶୁନ୍ ତ, ଲାଷ୍ଟ ଇଚ୍ଛା ବେଲେ ନାଇଁ କେଁ, ଦେଖ, ଆମର୍ ଜମାନା କି ଇ ବଡ଼େ ବଡ଼େ ମୋବାଇଲ୍ ନାଇଁ ଥାଇ, ହେଲା, ଫୋନ୍ ବି ନାଇଁ ଥାଇ, ଆମେ ଚିଠି ପତର ଦିଆ ନିଆ ହଉଥିଲୁ। ତାରପରେ ଇ ଗାଡ଼ି ମଟର ବି ହେନ୍ତେ ନାଇଁ ଥାଇ। କାଁ ଭାଁ ଗଅଁତିଆ ଘର୍ ମାନକେ ଗୁଟେ ଗୁଟେ ଗାଡ଼ି ଥିଲା, ସେ ରାଜଦୂତ ଗାଡ଼ି ଫିର୍ ଆର୍ ବୁଲେଟ୍, ହେଁ? ଆର୍ ଇ ଯେନ୍ ସ୍କୁଟି ଫୁଟି ଆଜକାଲି ଯେନ୍ ବାହାରଲାନ 50% ଗାଡ଼ି, ଏ ସବୁ ଜିନିଷ୍ କିଛି ନାଇଁ ଥାଇ। ହେଲେ କଥା କାଣା ହଉଛେ, ଆଜକାଲି ବାବୁ, ଯେନ୍ ପିଲା ଟୁକେଲ୍ ଦେଖଲେ କିନି, ସେ ଯେନ୍ କି ସେ 5 ଟଙ୍କା ଗାଡ଼ି ଥି ଓଟ୍ ବାଗିର୍ ଗାଡ଼ି ଗୁଟେ ନାଇଁ ବାହାରୁଛେ, ଯେନ୍ ହିସାବ୍ ଥି ଲଦା ଲଦି ହେଇକି ଯାଉଥିସନ୍ ରେ ବାବୁ, ମୁଇଁ ଦେଖଲେ ନିକେ ମୋର୍ ରକତ୍ ଗରମ୍ ହେଇଯାସି। କାଁ କରମି? ଆମର୍ ବୟସ୍ ହେଲାନ, ହେଁ? କିନ୍ତୁ ମତେ ଗୁଟେ କଥା ବଡ଼ା ଇଚ୍ଛା ଲାଗ୍ସି, କାଣା ଜାନିଛୁ? ମୁଇଁ ବି ଗୁଟେ ହେନ୍ତା ଗାଡ଼ିଟେ ଚଲାତି, ପଛଆଡ଼େ ଟୁକେଲ୍ଟେ ବସାତି, ପୁରା ହିରୋଇନ୍ ବାଗି ଟୁକେଲ୍ଟେ, ହେଁ? ଆର୍ ଘାଏ କିନ୍ଦ୍ରାତି, ଆର୍ ଗୁଟେ ବଡ଼ା ସଉକ୍ଟେ ଅଛେ ଯେ, ଦେଖ ନା ଟିକେ କେନ ସେଟିଂ ଫେଟିଂ ଟିକେ ହେବା ବେଲେ। ହେବା, ହେବା, ସବୁ କିଛି ହେଇପାରବା। ହେଁ? ଆଜକାଲ ଇ ସବୁ କମନ୍ ହେଇଗଲାନ। ସାଙ୍ଗେ ସାଙ୍ଗ 2 ମିନିଟ୍ରେ ମୁଇଁ କରିଦେମି। ହେଲା, ତୁଇ ଚିନ୍ତା ନାଇଁ କର। ହଁ, ଯା, ଯା, ଗାଡ଼ି ସେଟିଂରେ ବସା ଯା, ମତେ କହେବୁ, ବୁଝିଲୁ? ଠିକ୍ ଅଛି। ମୁଇଁ ଟିକେ ଖାଲି ହେତ୍କି କରିଦେଲେ କିନି, ହଁ, ହେତ୍କି ମୁଇଁ ମୋର୍ ଆତ୍ମା ଶାନ୍ତି ହେ। ଠିକ୍ ଅଛି। ଟିକେ ଲେକିନ୍ ଗେଟଅପ୍ ଟିକେ ଚେଞ୍ଜ କରବା ଲାଗି ପଡ଼ବା। ଚଲବା ତ? ଗେଟଅପ୍ ଚେଞ୍ଜ କରମି? ହଁ। ବୋଇଲେ? ଗେଟଅପ୍ ନାଇଁ ଚେଞ୍ଜ କଲେ ସେ ସେନ୍ତା ଟାଇପ୍ର ସେ ଶିବ ମହାପ୍ରଭୁ ଜଟା ଲଗାମି, ଦାଢ଼ି ଲଗାମି କେଁ? ନାଇଁ, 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 ନାଇଁ। ହଁ? ଖାଲି ପ୍ୟାଣ୍ଟ ସାର୍ଟ ଟିକେ ପିନ୍ଧିଦେଲେ ନା, ଓ, ରୂପରାଜର ପରି ଆଏବେ। ଓହୋ, ହଁ। ମାନେ ପ୍ୟାଣ୍ଟ ସାର୍ଟ ଟିକେ ବଦଲେଇ ଦେମି, ହଁ, ହଁ। ଟୋପି ଟିକେ ଝାଡ଼ି ଦେମି, ହଁ, ହଁ। ଠିକ୍ ଅଛେ? ହଁ। ବୋଲେ ତୁଇ ରେଡି ରୁଡା ହେଇଥା ହେନ୍ତା ହେଲେ। ହଁ। ମୁଇଁ ଯାଉଛେଁ, ଚ୍ୟାନେଲ୍ ଫିକ୍ସ କରି କରି ଆସୁଛେଁ। ଠିକ୍ ଅଛେ? ଚାଲଲି ହେନ୍ତା ହେଲେ। ବେଟା, ଆଶାଟେ ତ ଦେଇଦେଲୁ। ଶଲା ସୁଖା ଗଛେ ପତର୍ ପାଉଁଲେ ବେଲେ ଲାଗଲା ମତେ। ଯଦି ବ୍ୟବସ୍ଥା ନାଇଁ କଲୁ କିନି ବେଟା ଦେଖବୁ, ବୁଝଲୁ କିନି? ଆରେ, ଆମେ ଶଲା ସାରା ଇଣ୍ଡିଆ ଖୁଜି ଦେନୁ ନ, ହାଁ? ତୁଇ ଯେ ଇ ଗଛ୍ ମୂଳେ ବସିକରି ରିଲ୍ ବନଉଛୁ। ସବୁବେଲେ ଆସିର୍ କାଁ ଡିଷ୍ଟର୍ବ କରୁଥିସ କହ ତ, ରିଲ୍ସ ବନାଲା ବେଲକେ? ତୁଇ ବୁଝବାର୍ ନାଇଁ, ତୋର୍ ଗୋଟେ ଏନ୍ତା ବଢ଼ିଆ ବଢ଼ିଆ ଗୋଟେ କାମଟେ ଥିଲା ନା, ବହୁତ ପଇସା କମାବୁ ଲେକିନ୍। କେନ୍ କାମଟେ ଥିଲା? ହଁ। ଭୁଞ୍ଜା, ତମେ ଟିକେ ଯାଅ ତ, ମିନିଟେ। ଠିକ୍ ଅଛି, ଠିକ୍ ଅଛି। କାଣା କହେମି ବୋଲୁଥିଲି କି ଗୁଟେ ନା ଝୋଲ୍ ହେଇଯାଇଛେ, ନାଇଁ କରଲେ ନା ମୁଇଁ ମରିଯିମି। କାଏଁ କାମ ଅଛେ ସେଟା? ସେ ଆକ୍ଚୁଆଲି ସେ ଦଦା ନାଇଁ କି ଆମର୍, ଗୋଟେ ଦଦା ଗୁଟେ ଅଛନ୍, ତାଙ୍କୁ ଗୁଟେ ହେଲ୍ପଟେ ମତେ ମାଗିଥିଲେ, ମୁଇଁ ତାଙ୍କୁ ହଁ ବୋଲିକରି କହିଦେଲି। ଆକ୍ଚୁଆଲି କାଣା କି ସେ ଦଦା ଆଉ ନାଇଁ ବଞ୍ଚନ୍, ହେଲା। ବେଲେ ସେ ଦାଦାର କିନି ଆକ୍ଚୁଆଲି ଗୁଟେ କିନି ଖ୍ୱାଇଶଟେ ଥିଲା। କାଁ ଖ୍ୱାଇଶ? କି ସେ ବୁଲେଟ୍ରେ ବୁଲାତେ ଗୁଟେ ସୁନ୍ଦରୀ ଟୁକେଲକେ, ଆଇସ୍କ୍ରିମ୍ ଖୁଆତେ, ଗୁପଚୁପ୍ ଖୁଆତେ, ତ ହେଇଟା ଜିନିଷଟା ତାଙ୍କର ଖାଲି ଇଚ୍ଛା ଟିକେ ପୂରା କରୁଅଛେ। ତାପରେ ସେ ଟପକିଛନ୍ କି ଯାହା କରୁଛେ କରନ୍ ଆଉ। ଯେ ହେ ବୁଢ଼ାଟେ, ହେତା ସାଙ୍ଗେ ମୁଇଁ କେନ୍ତା ବୁଲମି? ମୋର୍ ବୟଫ୍ରେଣ୍ଡ ଫ୍ରେଣ୍ଡ ସବୁଆଡ଼େ ବୁଲୁଥିସି, ଦେଖଲେ କାଁ ବଲବା ମତେ? ଆରେ, ହେ ପିଲାଟେ ଥୋଡ଼ି ହେ, ହେ ବୁଢ଼ାଟେ। ତ ମୋର୍ ବୟଫ୍ରେଣ୍ଡ ଦେଖଲେ ହେଲେ କାଣା କହବା ଯେ? ଯଦି ବି ଦେଖି ପକାବା, ବେ ତମେ କହିଦେବ ଅଜାଣତେନ ବୁଲି ଯାଇଥିନୁ ବଲବା ଆଉ। ଯେ ହେତା ସାଙ୍ଗେ ମୁଇଁ ସୁଟ୍ କରୁଛେ ଯେ ମୁଇଁ ଯିମି? ସୁଟ୍ କରାଥି କାଣା ହେ? ତୁଇ ତ ଯିବୁ, ପଇସା ପତର ତୋତେ ମିଲବା ବୋ। ଆଉ ତମକୁ ଯାହା ମନ ଲାଗୁଛେ ତାହା ଖିଲାବା, ଆଇସ୍କ୍ରିମ୍ ଖିଲାବା, ଗୁପଚୁପ୍ ଖୁଆବା, ଆଉ କାଣା ବିରିୟାନୀ ବି ଖୁଆବା। ଯେ ସେ ବୁଢ଼ା ପରେ ପୁଟ ପୁଟ କରୁଛେ, ମରବାର ଅବସ୍ଥାରେ ଅଛେ, ହେତା ସାଙ୍ଗେ ଯିମି ବେଲେ କେନୁ ଢୁସି କୁଚି ନାଇଁ ମରି ଯାଏ, ହେ କାଣା ମରବା, ମୁଇଁ ମରିଯିମି ଉଲ୍ଟିଆ। ଆରେ ହେନ୍ତା ନାଇଁ ହୁଏ, ତାର ଶେଷ ଇଚ୍ଛା ଟିକେ ପୂରା କରିଦେ ଟିକେ। ପୂରା କରିଦେବୁ ବୋଲେ କିନି ସେ ପୂରା ଶାନ୍ତିରେ କିନି ମରବା, ବୁଝଲୁ କିନି? ଆର୍ ତୁଇ ଯଦି ତାର ଶେଷ ଇଚ୍ଛା ପୂରା ନାଇଁ କଲୁ ବେଲେ ରାତି ଭାଇ ତୋତେ ପେତନ ବାଗିର୍ ଚେପାବା, ବୁଝଲୁ? ତୁଇ ଇଆଡ଼େ ଭାବି ପକା କାଣା ହେବା ଏ ତୋତେ, ଫେର୍ ପଛେ ମତେ ନାଇଁ କହେବୁ, ବୁଝଲୁ? ବେଲେ ହେନ୍ତା ହେବା ବେଲେ ଯ କହିଦବ ସେ, ମୁଇଁ ଯିମି ତାର ସାଙ୍ଗେ। ମୁଇଁ ଯାଉଛେ ରେଡି ହେମି ଟିକେ ଭଲସେ ଆଉ ଟିକେ, ହେଲା? ହଁ, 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 ଠିକ୍, ବେଲେ ମୁଇଁ ଯାଉଛେ, ଯ କହିଦବ ଯ। ହେନ୍ତା ତ ଠିକ୍ ଅଛୁ ନ। ବେଲେ ହେନ୍ତା ଠିକ୍ ଅଛେ, ଭଲସେ? ହଁ, ହଁ, ହଁ। ବେଲେ ଯ କହିଦବ ଯ। ଠିକ୍, ମୁଇଁ ଧରିକିନା ଆସୁଛେ ହେନ୍ତା ହେଲେ ମୋର୍ ଦାଦାକେ, ହେଲା? ମାନେ ଟିକେ ଘରୁ ଟିକେ ଆସୁଛେ ସେ। ହଁ, ହଁ। ଠିକ୍ ଅଛେ। ଯା ହଉ ମାନଲା, ମୁଇଁ ତ ଭାବୁଥିଲି ନାଇଁ ମାନେ ବୋଲିକରି। ବୁଢ଼ା ନୁ ଦୁଇ ପଇସା ଉତରେ ହେବା ହେଲେ। ଶିବା ଦାଦା। ଓ। କାଣା ତୁଇ ନୁହେଁ ରେଡି ହଉ? ସେ ଆସୁଥିବା। ରେଡି ହେମି ଯେ। ଗେଟଅପ୍ ଫେଟଅପ୍ ଟିକେ ଚେଞ୍ଜ କର। ଗେଟଅପ୍ ଚେଞ୍ଜ କରମି? ହଁ। ଏ, ଶୁନ ତ, ସେ ଟୁକେଲ କାଁ ବଏଲା? ଟୁକେଲ ହଁ ବଏଲା ପରେ। ରେଡି? ହଁ, ଇହାଦେ ଆସୁଥିବା ହେ। ଆରେ ବାହ। ବେଲେ ବୁଲେଇ ନେମି? ହଁ। ହେଁ? ହଁ। ଯେ ପଇସା ପତର କେତେ କେତେ ନେବା? ପଇସା ପତର କାଣା? ଆଇସ୍କ୍ରିମ୍ ଫାଇସ୍କ୍ରିମ୍ ଟିକେ ଖୁଏଇଦେବୁ, ଗାଡ଼ି ତେ ବୁଲେଇ ଦେବୁ, ଆଉ ସବୁ କିଛି ଯୋଗାଡ଼ କରିଦେଇଛେଁ। ସତେ କାଁ? ହଁ। ଆଚ୍ଛା, ଠିକ୍ ଅଛେ। ଯେ ସେ ଶୁନ ତ ବୋ, ଗେଟଅପ୍ ବୋଲଛୁ ଯେ ମୋର୍ ନୁ ଭଲ୍ ପ୍ୟାଣ୍ଟ ସାର୍ଟ ନାଇଁ ନ ଯେ ବୋ। ପ୍ୟାଣ୍ଟ ସାର୍ଟ? ପ୍ୟାଣ୍ଟ ସାର୍ଟ ଚିନ୍ତା କାଁ ଲାଗି କରୁଛୁ? ଆର୍ ମୁଇଁ ଥିବାର ତ ଚିନ୍ତା ନାଇଁ କରୁ। ଆ ଧର। ଇଟା ପିନ୍ଧମି? ହଁ। ଏ ବା, ଏ ବା, ରହ, ରହ, ରହ ରେ ବା, ରହ, ନୂଆ ରେ ଇଟା, ରହ ଇଟା। ଭିତରେ ବଦଲାବୁ ବେଟା, ଇନ ଖୁଲି ବସଛି। ବେଲେ ଚାଲ୍ ସେ, ଜଲଦି ଚାଲ୍, ଆର୍ କାଣା ଦେଖଲୁ? ନା, ତମେ ହିରୋ ହେଇଯାଇଛ। ମୁଇଁ ହିରୋ ଆଏ। I am a hero. ମତେ ହିରୋ ହେଇଯାଇଛି ବୋଲିଛି। ଶୁନ, ଆଏଜ୍ ମୋର୍ ଦିଲ୍ ପୁରା ଖୁସ୍ କରିଦେଲ ତୁମେ। କାଣା ଖାଇବ ଖାଲି କହ, ଆଏଜ୍ ପୁରା ଦିଲ୍ ଖୁଲିକିରି ଖର୍ଚ୍ଚା କରିମି। ଚକୋବାର ଆଇସ୍କ୍ରିମ୍ ଗୁଟେ ଖାଏମି। ଚକୋବାର ଆଇସ୍କ୍ରିମ୍ ଗୁଟେ ଦିଅ। ଆଇସ୍କ୍ରିମ୍। ହଁ। Thank you. ଜରି ନାଇଁ ଖାଇବ, ହେଲା? ମତେ ଜରି ଦେବ, ତୁମେ ଆଇସ୍କ୍ରିମ୍ ଖାଅ। ଠିକ୍ ଅଛି। ଯୋ ବସିକିରି ଖାଅ। ହଁ। କେନ୍ତା ଗୋଟେ ଗିନି ଯାଉଛେ ଯେ ପିଘଲି ଯାଉଛେ ସେଟା। ଖୁଲି ନାଇଁ ଜାନବା, ପିଘଲି ଯାଉଛେ ପରେ। କେନ୍ତା ଲାଗୁଛେ? ମସ୍ତ ଲାଗୁଛେ। ମତେ ବି ମସ୍ତ ଲାଗୁଛେ। ସେ ଜରି ତ କାଣା ଅଛି ମସ୍ତ ଲାଗୁଛେ? ଆରେ, ଏଥି ତ ଭିଟାମିନ୍ ଅଛେ। ଇଟା ଖାଇ ଖାଇ ଦେଖ। ପଇସା ଦିଆ ହେଇଛେ। ଇଟା ଖାଇ ଖାଇ ଦେଖ। ନାଇଁ ଖ, ଜରି ଖ, ମୋର୍ କାଇଁ ଯାଉଛେ, ମୁଇଁ ମସ୍ତ କଥା ହଉଛେ। କେନ୍ତା ଲାଗଲା ଆଇସ୍କ୍ରିମ୍? ମସ୍ତ ଲାଗଲା ଯେ, ଖାଲି ଆଇସ୍କ୍ରିମ୍ ଖାଇବା ନା, କିଛି ନି ଖୁଆ କେଁ? ଆରେ କହିଲି ପରା ଦିଲ୍ ଖୁଲି ଖର୍ଚ୍ଚା କରମି ବୋଲିକିରି, କାଣା ଖାଇବାର ଅଛି ଖାଲି କହ। ଗୁପଚୁପ୍ ଟିକେ ଖାଇବି ତାହେଲେ। ଗୁପଚୁପ୍? ଖଜଲ ପାଏନ୍, ତେତେଲ ପାଏନ୍, ହେଁ? ଶଲା ଟୁକେଲ୍ ମାନେ କିନି ତମକୁ ରସଗୁଲ୍ଲା ଖାଇବାକେ ଦେଲେ ବି କିନି ଗୁପଚୁପ୍ ନାଇଁ ଖାଇଲେ ତମର ଦିନ୍ ନାଇଁ। ହଁ ତ ଚାଲ ଖୁଆବ, ଚାଲ। ଚାଲ, କିଏ ମନା କଲା? ଚାଲ। ଚଲୋ। ମଗେଇ ଦିଅ, ଖାଇମି କରି। ଗୁପଚୁପ୍ କହିଲେ ଦେବେ ଯେ। ଓ ଆଜ୍ଞା ଦିଅ। ପୁରା ଟଟଲି ତ ଖାଇବା ଦିଅ। ଆଁ କଲେ ଗୁପଚୁପ୍ ଦିଶୁଥିବ ହେତ୍କି ଥୋଡ଼ି ଦିଅ। ମତେ କମ୍ କହିଲ। ବାବୁ। Oh my God! କେନ୍ତା ଲାଗୁଛେ, ଟେଷ୍ଟ କରିଦେଲି, ବଢ଼ିଆ ଲାଗୁଛେ। ଆ ଦେଖ। ଖାଇବା ବେଲେ। ମୁଢ଼ି କାଣା, ଚନା କାଣା, କାଣା କାଣା ଘିନି ଦେମି କହିଲି ପରେ, ଦିଲ୍ ଖୁଲିକିରି ଖର୍ଚ୍ଚା କରିମି ବୋଲିଥିଲି କିନି କହ। ଇ ବୁଆ, ଇ ଫେର୍ ମତେ ଛାଡ଼ିକରି କାହାକେ କାବୁ କଲାନ? ଦିଲ୍ ଖୁଲିକିରି, ଦରକାର ପଡ଼ିଲେ ଫେଫଡ଼ା ବିକି ଦେମି ପଛେ, କିନ୍ତୁ ତତେ ଖୁସ୍ କରମି ଆଜ୍, ବୁଝଲୁ କି ନି? କହିଦିଅ। ଏ ଭାଇ, ମୁଢ଼ି ଦିଅ। କହିଦିଅ କାଣା, ଠିଆ ହେଲାନ ପରେ ସେଟା ନାଇଁ ଜାନବାର କେଁ? ବଢ଼ିଆ ବନାଇଛି। ନାଇଁ, ହେନ୍ତା ନାଇଁ। ହେନ୍ତା ନାଇଁ। ସିଆଡ଼େ ଚାଲ। ବାସ୍। ଓ ମ୍ୟାଡ଼ାମ। Oh no! କିଟା? କିଏ? କେତେ ନମ୍ବର ବୟଫ୍ରେଣ୍ଡ? ଇ ମାନେ ମେ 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 କାଣା ଇଟା? କେତେ ନମ୍ବର ଏ? ହେନ୍ତା କାଏଁ ଯେ କହେସ? କେନ୍ତା କହେମି ସେ ଆରୁ? ମତେ ତ କାବୁ କଲୁ କଲୁ, ଦୁନିଆ ଲୋକକେ କାବୁ କଲୁ, ଫେର୍ ଇତାକେ କାବୁ କରି ବସଲୁ ନ। କାଣା ଚାଲିଛେ ଇଟା? ର, ମାନାକେ ଆର୍ ବିଭୁକେ କହୁଛେଁ ମୁଇଁ, ସେ ତ ସଂସାରର କାବୁ ବାଲା ହବ। ତତେ କାବୁ କରବେ ଆର୍ ଗୁଡ଼ଭେଲା ବ୍ଲକ ନେ ନେଇକରି ରଖବେ, ହେଲା? ତତେ ମୋର୍ ସାଙ୍ଗେ ବୁଲି ଯିବାକେ ଭଲ୍ ନାଇଁ ଲାଗେ, ବୁଝଲୁ କି ନି? ପାର୍କ ଯାଉଁ ବେଲେ ନାଇଁ ବୋଲବୁ, ଘଣ୍ଟେଶ୍ୱରୀ ଯାଉଁ ବେଲେ ନାଇଁ ବୋଲବୁ, ହୀରାକୁଦ ଯାଉଁ ବେଲେ ନାଇଁ ବୋଲବୁ, ହେଲା? ମେ, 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 ମେ ଚାଲିଛେ, ର ତତେ ବତଉଛେ ଅଟକୁ। ଦେଖି ନେମି ତତେ, ହେଲା? ଆରେ ଛାଡ଼େ ନି ନା। ମୋବାଇଲ ଘିନିଦେଲି, ବୁଲାଲି, ଖୁଆଲି, ପିଆଲି, ସବୁ କଲି। ହେ ନିକା ଗୁଟେ ଦରବୁଢ଼ା ସାଙ୍ଗେ ଖାଲି କିନ୍ଦୁରୁଛେ ସେ ଗୁଟେ। ଛାଡ଼େ ନି। ହେ ମାରବାରଟା ଫାଇନାଲ ହେ। ହେଲାକେ ଛାଡ଼େ ନି, କାବୁ କରମି। ଆଇ, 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 ଆଇ। ଶିବା, ଦାଦା, କାଁ ହେଲା ବୋ? କିଛି ନାଇଁ ବୋ। କାଁ ହେଲା, କୁରକୁରେ ହଉଛୁ ଏକଲା ବସିକରି ଇନ? ଛାଡ଼ ନ ବୋ, ମୋର୍ ସେଟିଂ ଆର୍ ଗୁଟେ ଦରବୁଢ଼ାର ସାଙ୍ଗେ ଆଜି ବୁଲୁଥିଲା ବୋ, ଦେଖିଛେ? ଶଲାକେ ସବୁ ଜିନିଷ କଲା ପରେ ମୋର୍ ସାଙ୍ଗେ ଏନ୍ତା କାମ କରିଛେ, ଛାଡ଼େ ନି ଏତାକେ, ଏତାକେ ଛାଡ଼େ ନି। ହେଟା ଆମର୍ ମାନସ ବାବା ହୋ, ଦାଦା। ହଁ? ତାର୍ ମରବାର୍ ଟାଇମ୍ ଆସି ଯାଇଥିଲା, ଡକ୍ଟର କହେଲା କି ତୁଇ ମରି ମୁରା ଯିବୁ ବୋଲିକେ ତାକେ ଲେଖି କରି ଦେଇ ଦେଇଛେ, ବୁଝଲୁ କି ନି? ବେଲେ ମୁଇଁ ତ ଏଟା ସେଟିଂ ଫେଟିଂ କରିଦେଲି। ମତେ କହେଲା କି ମୋର୍ ଲାଇଫ୍ ଖ୍ୱାହିଶ୍ ଗୁଟେ ଅଛେ, ଟିକେ ପୁରାପୁରି କରିଦେ ଟିକେ ବୋଲିକରି କହେଲା। ବେଲେ ଏଟା ମୁଇଁ ସେଟିଂ କରିଦେଇଛେଁ ଆଉ। ଓହୋ, ଇଟା ତୋର୍ ସବୁ ସେଟିଂ ହେ, ହେଁ? ଓ ବିଲ୍ଲୁ! ହେଁ? ଏ ବହୁ, ବହୁ, ଶୁନ ତ, ଦେଖ, ଦାଦା ଆଜି ଜାନିଛ ମୋର୍ ସେଟିଂ କେ ବୁଲଉଥିଲା, ଆଲୁମୁଢ଼ି ଠେଲା ନେ, ଗାଲ୍ କେ ଏନ୍ତା କରିଦଉଛେ, ଗାନା ଗାଉଛେ, ଆର୍ ଯେନ୍ ରକମ୍ ନେ ଗାଡ଼ି ଚଲଉଛେ ନିକେ, ବୁଝେଇ ଦିଅ, ମୁଇଁ କହିଦଉଛେ, ପାର୍ ହେଲା ଆଗନୁ ଆର୍ ଆଗ ପାର୍ କରିଦେମି। କାବୁ ହେଇଯିବା ପୁରା। ଆର୍ ମୋର୍ ହାତେ କେତେ କାବୁ ବାଲା ଅଛନ୍ ତମେ ଜାନିନି, ପୁରା ସବ୍ କାବୁ କରିଦେଉଛେ। ବୁଝେଇ ଦିଅ, ଛାଡ଼େ ନି ମୁଇଁ। ରହ, ତୋର୍ କଥା ବୁଝୁଛେଁ। ନାଇଁ, ନାଇଁ, କାଣା ଚାଲିଛେ ଇଟା? ହାଁ? ଇଦି ଦେଖ, କାଣା ଚାଲିଛେ? ଲାଇଟ୍ ଲଗାମି ବୋଲୁଛେଁ। ଲାଇଟ୍ ଇଟାକେ ଛାଡ଼। କାଣା ଇଟା ଚାଲିଛେ? ଜୁଆନ୍ ପିଲା ବନୁଛ, ମରବାର୍ କେ ଗଲ ନ? ହେଁ? ଟୁକେଲ୍ ମାନକର୍ ସାଙ୍ଗେ ବୁଲୁଛ? ଆଇସ୍କ୍ରିମ୍ ଖାଉଛ? ହେଁ? ତ ତତେ କିଏ କହେଲା? ମତେ କିଏ କହେଲା? ତମର କମ୍ପ୍ଲେନ୍ ଘରକେ ଆସୁଛେ। କାଣା ଭାବିକରି ଏନ୍ତା କରୁଛ ତମେ? ହେଁ? ତମେ କାଣା ଭାବୁଛ? କାଣା ଭାବୁଛ ତମେ ଏନ୍ତା କରୁଛ? କାଣା କରୁଛ ଇଟା? ହେଁ? ଆଇସ୍କ୍ରିମ୍ ଖାଉଛ, ଗୁପଚୁପ୍ ଖାଉଛ, ଟୁକେଲ୍ ମାନକର୍ ସାଙ୍ଗେ ବୁଲୁଛ? ହେଁ? ଛୁଆମାନେ ଏଡ଼େ ଏଡ଼େ ହେଲେନ, ନାତି ନାତୁନ୍ ପାଇଲନ। ଇଟା କାଣା କରୁଛ ତମେ? କାଣା କରୁଛ ଇଟା? ଆରେ ନାଇଁ, ହେନ୍ତା କଥା ନାଇଁ। ସେ ଆକାଶ କହେଲା ଟୁକେଲ୍ ଗୁଟେ। ଆକାଶ କହେଲା ଯେ ଆକାଶର କଥା ମାନବ? ହେଁ? ଆକାଶର କଥା ମାନବ ତମେ? ଇଟା କାଣା କରୁଛ? ଟୁକେଲ୍ ମାନକର୍ ସାଙ୍ଗେ ବୁଲୁଛ, ଇଟା ଭଲ୍ କଥା ହେ? ହେଁ? ଲୋକ୍ ହସୁଛନ୍, ଇଟା ଭଲ୍ ଲାଗୁଛି? ବୁଢ଼ା ହେଲନ ପରେ ତମେ? ମତେ ଏକଲା। ହେଁ? ଏଛେନ୍ ଜୁଆନ୍ ଅଛ। ଏତେ ଏତେ ଟଙ୍କା ପଇସା ସାରଲି, ହେଁ? 10ଟା 12ଟା ହସ୍ପିଟାଲ ବୁଲଲି ତୁମର ଲାଗି, ଆର୍ ତୁମେ ଏନ୍ତା କରୁଛ? ଇଟା ସେ ଆକାଶର ବୁଦ୍ଧି ହେ। ଇ ବେଟା କହିଛେ ତାକେ। ନାହେଲେ କିଏ କହେବା? ନାହେଲେ ଏତେ କଥା ଇ ଜାନଲା କେନୁ? ବେଟା ତତେ ନାଇଁ ଛାଡ଼େ। ନାଇଁ କହେବେ କାଁ? ଇ ବୁଢ଼ା ବେଲେ ଲାଇନ୍ ମାରି ଫିରୁଛ ବେଲେ, ହେଁ? ଦାଦା, ଦାଦା, ସେ ୟଶ ମତେ ମାରବା ଲାଗି ଦୌଡ଼ୁଛେ, ଦାଦା। ମାରବା ଲାଗି ଦୌଡ଼ୁଛେ, ହେଁ? ହଁ। ତତେ ମୁଇଁ ମାରମି ଇହାଦେ, ହେ କାଣା ମାରବା? ତତେ ହେ ବି ମାରବା, ମୁଇଁ ବି ମାରମି, ବୁଝଲୁ କି ନି? ତୁଇ କାଣା ବେ? ହେଁ? ତୁଇ ତ ମତେ ବୁଦ୍ଧି ବତାଲୁ, ଯ ସେ ଟୁକେଲଟା ସେଟିଂ କରୁଛୁ, ଯେନ୍ତା ସେନ୍ତା ବୁଲେଇ ବୁଲା ନିଅ ବୋଇଲୁ, ଆସିକି ମୋର୍ ମାଇଝିକେ ଲେସେଇ ଦେଇଛୁ ଆସିକିରି। ହେଁ? ନାଇଁ ଦାଦା, ମୁଇଁ ମାଇଝିକେ ନାଇଁ କହି ଦାଦା। ତ କିଏ କହେଲା? ହେ କହିଥିବା, ହେ ୟଶ କହିଥିବା। ଏଟା ନାଟ ଲଗଉଛ ବେ ତମେ ମାନେ ଦୁହି ଲୁକ। ହେଁ? ସେ ତତେ କହେଲା, ସେ ତତେ କହେଲା, ମୁଇଁ ନାଇଁ କହି, ସେ କହେଲା, ନାଟ ଲଗଉଛ। ହେ କାଣା ମାରବା? ହେ ବି ମାରବା, ହେ ପଛେ ମାରବା। ଆଘୋ ତତେ ମୁଇଁ ମାରମି ଇହାଦେ।